ଆଜି ମୋଚା ଘାଣ୍ଟ ହଉଛି। ମୋଚା? ମୋଚା ମାନେ କଣ? କଦଳୀ ଭଣ୍ଡାର ତରକାରୀ। ଓ, କଦଳୀ ଭଣ୍ଡା। କଣ ଆଳୁ, କଦଳୀ ଭଣ୍ଡା, ଆଉ ଏଇଟା? ଏଇଟା ବୋଟ ବରା। ଏଇ ରେସିପିଟି ସମ୍ପୂର୍ଣ୍ଣ ନିରାମିଷ, ପିଆଜ ରସୁଣ ଛଡ଼ା। କଦଳୀ ଭଣ୍ଡାଟା ଯେତେବେଳେ କରିବେ, ମୋଟେ ସିଝେଇବେନି। ସିଝେଇଲେ ସେଟା ପିତା ଲାଗିବ। ସେଟା ଛୋଟ ଛୋଟ କରି ବାଛି ଦେବେ, କାଟିକି ଲୁଣ ଦେଇକିରି ଭିଜେଇ ରଖିବେ। ଏଠି ଲୁଣ ଦେଇକି ଭିଜା ହେଇଛି? ଲୁଣ ଦେଇକିରି ଭିଜା ହେଇଛି। ଆପଣମାନେ ମୋ ଚ୍ୟାନେଲରେ ଅଳ୍ପ ତେଲ ମସଲାରେ କେମିତି କଣ ହୁଏ ଶିଖିପାରିବେ। ଏଇଟା ସମ୍ପୂର୍ଣ୍ଣ ମୁଁ ଅବିକା ନିରାମିଷରେ କରୁଛି। ପିଆଜ ରସୁଣ ବି କଲେ ଆପଣ କରିପାରିବେ। ଜିରା, କଞ୍ଚା ଲଙ୍କା, ତେଜପତ୍ର ଦେଇ ଫୁଟେଇ ଦେଲେ। ତାପରେ ଏଇ ଛୋଟ ଛୋଟ ଆଳୁ କାଟିକି ରଖିଥିବେ, ଏ ଆଳୁଟା ଏଇ ତେଲରେ ଭାଜିଦେବେ। ଅନୁସାରେ ଲୁଣ ହଳଦୀ ଦେଇଦେବେ। ଆଳୁଟା ଟିକେ ସିଝିଯିବା ପରେ ଟମାଟୋଟା ଯୋଉ କାଟିକି ରଖିଥିବେ, ଟମାଟୋଟା ୟା ଭିତରେ ଦେଇଦେବେ। ସେଟା ଟିକେ ଗ୍ରେଭି ହବ। ଏଇ ଯୋଉ କଦଳୀ ଭଣ୍ଡାଟାକୁ ଲୁଣ ପାଣି ଦେଇକି ଭିଜେଇକି ରଖିଛି, ଚିପି ଚିପିକି ତା ଉପରେ ଦେଇଦେବି। ଏବେ ଭଜା ହେଇଗଲା, ସାମାନ୍ୟ ଟିକେ ଚିନି ଦେଇଦେବେ। ପାଣି ଟିକେ ଦେଇଦେବା, ଅଳ୍ପ ପାଣି ଦେବି। ବୋଟ ବରାଟା କରିକି ରଖିଥିଲି, ସେଇଟା ଏବେ ଦେଇଦେବା। ଲାଷ୍ଟରେ ଟିକେ ଗରମ ମସଲା ଗୁଣ୍ଡ ଆଉ ଟିକେ ଘିଅ ଦେଇଦେବେ ଉପରେ। ଏବେ ହେଇଗଲା କଦଳୀ ଭଣ୍ଡାର ଘଣ୍ଟ।